Hey guys, welcome back to my YouTube channel Chandan Fabrication and Steel Work. ତ ଗାଇସ୍, ମୋର୍ ଭିଡିଓ ବନାବାର ରିଜନ୍ ଇଟା କି ବହୁତ ସେ ଦାଦା ମାନେ କମେଣ୍ଟ କରସନ୍ ଯେ ଆପଣଙ୍କର ସପ୍ କିନ୍ ଗାଁରେ ଅଛେ, କିନ୍ ପାଖେ ଅଛେ ବୋଲି। ତ ଦାଦା ମାନେ, ମୁଇଁ ଆପଣ ମାନକେ କହିଦେବାକେ ଚାହୁଁଛେଁ, ଆମର୍ ସପ୍‌ଟା ନୂଆପଡ଼ା ଡିଷ୍ଟ୍ରିକ୍ଟ, ସିନାପାଲି ବ୍ଲକ୍, ନିଲଜି ଗାଁରେ ଅଛେ, ଯେନ୍ଟା କି ଆପଣ ନିଲଜି ଗାଁକେ ଆସିକରି ପଚରେଇ ପାରବେ, ଚନ୍ଦନ ଫେବ୍ରିକେସନ୍ କିନ୍ ପାଖେ ଅଛେ ବୋଲି, ସବୁ କହିଦେବେ। ଫେର୍ ବି ଆପଣ ମାନେ ଯଦି ବସ୍ତି ସାଇଡ୍‌ରୁ ହେବେ, ଆମର୍ ମା ଠାକୁରାଣୀ ମନ୍ଦିର ପାଖେ ଆମର୍ ସପ୍‌ଟା ଅଛେ। ଆମର୍ ସପ୍‌ର ଆଗ ବାଟେ ଗୋଟେ ବ୍ୟାନର ଲଗେଇ ଦେଇଛୁଁ, ସେ ବ୍ୟାନରକେ ଆପଣ ଦେଖିଲେ ଜାନିଯିବେ ଯେ ଚନ୍ଦନ ଫେବ୍ରିକେସନ୍‌ଟା ଏଇ ପାଖେ ଅଛେ ବୋଲି। ତ ଗାଇସ୍, ଇଟା ହଉଛେ ଆମର୍ ସପ୍‌ର ଲୋକେସନ୍। ଫାର୍ଷ୍ଟ ତ ମୁଇଁ ଆପଣ ମାନକେ ଦେଖାବାକେ ଚାହେଁବି ଆମର୍ ସପ୍‌ରେ କାଣା କାଣା କାମ୍ ହେଇପାରବା ଆଉ କାଣା କାଣା କାମ୍ ଆମେ କରି କରି ଦେସୁଁ। ଫାର୍ଷ୍ଟ ତ ଆମେ ଆମର୍ ପାଖେ ଏକା ଯେନ୍ ଲୁହା, ଷ୍ଟିଲ୍ ଆଉ ଆଲୁମିନିୟମ ଆଉ ଜେଇର କାମ୍ ସବୁ ଆମର୍ ପାଖେ ମିଲିଯିବା। ଯେନ୍ତା କି ମହାରାଜା ଗେଟ୍, ଷ୍ଟିଲ୍‌ର ମହାରାଜା ଗେଟ୍ ମାନେ, ଜାଫରି ଗ୍ରିଲ୍ ଆଉ ସଟର, ଖଟ୍ ମାନେ ଯେନ୍ଟା ବେଡ୍ ବୋଲସୁଁ ଆମେ, ସେ ସବୁ ବି ଆମର୍ ପାଖେ ବନବା। ଆଉ ପ୍ଲାଇଉଡ୍‌ରେ ଯେତେ ନୂଆ ନୂଆ ଡିଜାଇନର କବାଟ ମାନେ ଆସୁଛେ, ସବୁ ଆମର୍ ପାଖେ ମିଲିଯିବା। ସିମେଣ୍ଟ, ଟିନା, ଆଜବେଷ୍ଟର ମାନେ ବି ମିଲବା। ଆଉ ଆପଣ ଯେତେ ବି ଲୁହା ଆଉ ଷ୍ଟିଲ୍‌ରେ ଯେତେ ବି ତିଆରି ହଉଛେ, ଯେତେ ବି ସାମାନ, ସବୁ ଆମର୍ ପାଖେ ହେଇପାରବା। ତ ଇଟା ଆମର୍ ହଉଛେ ଯୋଗାଯୋଗ ନମ୍ବରଟା ଇଟା ହଉଛେ, ଆପଣ ମାନେ ଏଇ ନମ୍ବରରେ ଆମକେ ଯୋଗାଯୋଗ କରିପାରବେ। ଆଉ ଇଟା ଗୋଟେ ଦେଖୁନ୍, ଆମର୍ ନୂଆ ଡିଜାଇନରେ ଗୋଟେ ମହାରାଜା ଗେଟ୍‌ଟା ବନିଛେ, ଯେନ୍ଟା କି 90% କାମଟା ସରିଗଲାନା ଏଇ ଗେଟ୍‌ର, ଆଉ 10% ଅଛେ। ଏଇ ଗେଟ୍‌ର ବି ସିନେମେଟିକ୍ ଭିଡିଓ ମାନେ ସବୁ ଜଲ୍ଦି ଏକା ଆସବା। ତ ଭିଡିଓ ମାନେ ଦେଖବାକେ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦିଅନ୍, ଆଉ ଲାଇକ୍ ସେୟାର ତ ଦବେଇ କରି କରନ୍। ଇଟା ଦେଖିପାରୁଥିବେ, ଆମର୍ ଜେଇ ଆଇଟମ୍ ମାନେ ସବୁ ଚ୍ୟାନେଲ୍ ଗେଟ୍ ବନବାକେ ଜେଇଟା ମାନେ ସବୁ ଆସିଛେ। ସବୁ ଜେଇ ସାମାନର ଅର୍ଡର ମାନେ ତ ବହୁତ ଆସୁଛେ। ଇଟା ପ୍ଲେନ୍ ଜାଫରି ମାନର ଅର୍ଡର ମାନେ ଥିଲା, ସବୁ ବନିଛେ। ଫେର୍ ଇଟା ଗ୍ରିଲ୍ ଡିଜାଇନ ମାନର ସବୁ ଜେଇରେ ଗ୍ରିଲ୍ ମାନେ ବନିଛେ। ଇଟା କବାଟ ମାନେ ଅଛେ ଏଇ ପାଖେ। ଆଉ ସବୁ ଷ୍ଟକ୍‌ଟା ଆମର୍ ପାଖେ ଏବେ ଆଭେଲେବଲ୍ ଅଛେ। ଆପଣ ମାନକେ ଯଦି କିଛି ବନାବାର ଅଛେ, ତ ଆମର୍ ସଙ୍ଗେ ଯୋଗାଯୋଗ କରନ୍। ଆଉ ଆମର୍ ପାଖେ ଏନ୍ତି ପିକଅପ୍ ଡାଲା ମାନେ ବି ସବୁ ବନବା, ଯେନ୍ଟା କି ଆମେ ଏବେ ଆମର୍ ଗାଡ଼ି ଲାଗି ବନେଇଛୁଁ। ଇଟା ତଲର୍ କାମ ତ କମ୍ପ୍ଲିଟ୍ ନାଇଁ ହେବାରଟା, ଖାଲି ଉପରର୍ କାମଟା କମ୍ପ୍ଲିଟ୍ ହେଇଯାଇଛେ। ତ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦିଅନ୍, ଯାହାର ଦ୍ୱାରା କି ଆପଣ ମାନକେ ମୋର୍ ନୂଆ ନୂଆ ଭିଡିଓର ନୋଟିଫିକେସନ୍ ଯିବା। ଆଉ ଯଦି ଆପଣ ମାନେ ଆମର୍ ସପ୍‌କେ ଆସବାକେ ଚାହିଁଲେ ଆପଣ ମାନେ ଆସି ଯାଆନ୍ ଗୋଟେ ଥର ନିଲଜିକେ। ତ ଭିଡିଓକେ ଏତ୍କିନେ ରଖୁଛେଁ ମୁଇଁ, ଫେର୍ ଗୋଟେ ନୂଆ ଭିଡିଓରେ ଆସ୍ମି।